ଚାଲୁନ୍, ଆଏଜ୍ ନୂଆ ଗୁଟେ ରେସିପି ନେଇକରି ଆପଣମାନଙ୍କର ପାଖକେ ଆସୁଛୁଁ। ତ ଆପଣମାନେ ଦେଖିପାରୁଥିବେ, ଇହାନି ଆମେ ଘି ସାଙ୍ଗେ ଆମେ ବ୍ରେଡ୍‌କେ ଫ୍ରାଏ କର୍ମା। ତ ଘି ନେଇଗଲା କଢ଼େଇରେ, କଢ଼େଇ ଗରମ ହେଇ ସାରିଲା ପରେ ଆମେ କାଣା କର୍ମା, ବ୍ରେଡ୍ ଯେନ୍ଟା ଆମେ କିନିକରି ଆନିଛୁଁ ପକେଟ୍ ବାଲା, ସେ ତାର୍ ସାଇଡ୍‌ର ଚାରି ଆଡ଼କେ ଆମେ କାଟି ନେମା। କାଟି କରି ଆମେ ଘି ଗରମ ହେଇ ସାରିଲା ପରେ ବ୍ରେଡ୍‌କେ ପକେଇ ନେମା। ଆଉ ବ୍ରେଡ୍‌କେ ଆମେ ଜବ୍ ତକ୍ ଲାଲ୍ ହଉଥିବା ତକ୍ ଆମେ କାଣା କର୍ମା, ଆମେ ଘିରେ ତାର୍ ମାନେ ଇଟାକେ ରଖିଥିମା। ତାର୍ ପରେ ପରେ ଆମେ କାଣା କର୍ମା, ଯେତେବେଲେ ଲାଲ୍ କଲର୍ ଆସିଯିବା, ଇଟାକେ ଆମେ ଛାନି କରି ଗୁଟେ ବର୍ତନରେ ରଖିନେମା। ତ ଦେଖିପାରୁଥିବେ, ବ୍ରେଡ୍ ଇହାନି ପୁରା ଲାଲ୍ ହେଇ ସାରିଲାନ। ଲାଲ୍ ହେଇଗଲା ଯେନ୍ତା କି ଆମେ କାଣା କଲା, ସେଟାକେ ଆମେ ଗୁଟେ ବର୍ତନରେ ରଖିନେଲା। ତାର୍ ସାଙ୍ଗେ ସାଙ୍ଗେ ଆମେ ଅଧା ଲିଟର ଗୁରସ୍ ନେଇଯିମା ଆଉ ସେଟାକେ ଗରମ କରିନେମା। ଆଉ ଇହାନି ଆମେ କଞ୍ଚା ଗୁରସ୍‌କେ, ଟିକେ କଞ୍ଚା ଗୁରସ୍ ନେଇକରି 2 ଚାମଚ ଆମେ କଷ୍ଟାର୍ଡ଼ ନେଇକରି ମିକ୍ସ କରିନେଲା। ଆଉ ସେ ମିକ୍ସ କରିଥିବାର ଆମର୍ କଷ୍ଟାର୍ଡ଼କେ ଯେନ୍ ଗରମ ଫୁଟି ଯାଉଛେ, ସେଥି ଆମେ ମିକ୍ସ କରିନେମା। ତ ଆପଣମାନେ ଦେଖିପାରୁଥିବେ, ଆମେ ଦୁହିଟାକେ ମିକ୍ସ କରିନେଲା। କିଛି ସମୟ ତକ୍ ଆମେ ଲୋ ଫ୍ଲେମ୍‌ରେ ରଖିକରି ଆମେ ଗରମ କର୍ମା। ତାର୍ ସାଙ୍ଗେ ସାଙ୍ଗେ ଆମେ ଅଧା ଗିନା ଚିନି ପକେଇନେମା, ଯେନ୍ଟାକି ମିଠା ଲାଗ୍‌ବା, କଷ୍ଟାର୍ଡ଼ ବନିଯିବା। ତ ଆପଣମାନେ କିଛି ସମୟ ତକ୍ ରଖବେ, 2 ମିନିଟ୍ ତକ୍। ତ ଚେକ୍ କରୁଥିବେ, ଇଟା ଟିକେ ବହଲ୍ ହେବାର୍ ତକ୍, ବେଶୀ ବହଲ୍ ନାଇଁ, ଟିକେ ବହଲ୍ ହେବାର୍ କଥା, ମିଡ଼ିୟମ୍ ବହଲ୍ କରି ରଖମା ଆମେ। ତ ବହଲ୍ ଯେନ୍ତା ହେଇଯିବା, ଆମେ ଜାନି ପକାମା ଯେ ଆମର୍ କଷ୍ଟାର୍ଡ଼ ରେଡ଼ି ହେଇଗଲା ବୋଲିକରି। ତ ଇ ହିସାବେ ଆପଣମାନେ କଷ୍ଟାର୍ଡ଼ ବନାବେ। ଆଉ ଆମେ ଯେନ୍ ବର୍ତନରେ ରଖିଥିଲା ବ୍ରେଡ୍ ଛାନିକରି, ତାର୍ ଉପରେ ଆମେ କଷ୍ଟାର୍ଡ଼ ଯେନ୍ଟା ଗୁରସ୍‌କେ ବନେଇଛୁଁ, ସେଟାକେ ଆମେ ସେଥି ଦେଇନେମା। ତ ଇ ହିସାବେ ଆପଣ ଯେନ୍ ବର୍ତନରେ ରଖିଥିଲେ ବ୍ରେଡ୍‌କେ, ସେ କଷ୍ଟାର୍ଡ଼କେ ଆମେ ରଖିନେଲା। ତାର୍ ସାଙ୍ଗେ ସାଙ୍ଗେ ଆମେ ଡ୍ରାଏ ଫ୍ରୁଟ୍ ଆମେ ଦେଇନେମା, ଯେନ୍ଟା କାଜୁ, କିସମିସ୍, ବାଦାମ ଦେଇକରି ଇଟାକେ ମସ୍ତ ହିସାବେ ଆମେ ରେଡ଼ି କରିନେମା। ତ ଇ ହିସାବେ ଆପଣମାନେ ବ୍ରେଡ୍ କଷ୍ଟାର୍ଡ଼ ବନେଇ ପାରବେ ଆଉ ଜବରଦସ୍ତ ସ୍ୱାଦିଷ୍ଟ ଲାଗ୍‌ବା। ଆଉ ଇଟା ନୂଆ ଗୁଟେ ରେସିପି ହେ, ଆପଣମାନେ ଘରେ ଇଟାକେ ଟ୍ରାଏ କରୁନ୍। ଆର୍ ନିଜ ନିଜ ଯଦି ଆପଣମାନଙ୍କୁ ଇ ରେସିପି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରି ଆମକୁ